ଟୁକେଲ ଟିକେ ସୁନ୍ଦରୀ ଥିଲେ ପିଲା ଚାକ୍ରିଆ ଖୁଜସନ୍, ପିଲା ଚାଷୀ ହଉ କି ରୋଜଗାରିଆ, ପିଲାକୁ ବାହା ନି ଦେସନ୍। ଟୁକେଲକେ ପିଲାର୍ ସାଙ୍ଗେ ବିହା ନାଇଁ ଦେବାର୍ ଦୁନିଆରେ ଚାକ୍ରି ଆଉ ଟୁକେଲ ବିହା ହେଉଛନ୍। ଚାକ୍ରିଆ ମାସିକ ପେମେଣ୍ଟ, ଆମର୍ ଟୁକେଲ ରାନୀ ହେଇ ରହେବା। ପିଲା ଟ୍ୟାଲେଣ୍ଟ ଥିବା, ଘରେ ବସି ଅନଲାଇନ୍ ଥି 1000 ଟଙ୍କା କମେଇ ପାରବା। ଚାକ୍ରିଆର୍ ପାଖେ ପଏସା କମି ନାଇଁ ଥାଏ, ପ୍ୟାର୍‌ର କମି ରହେସି। ମାସିକ ଥରେ ଘରକେ ଆଏସି, ତାର୍ ସ୍ତ୍ରୀ ମୁହଁକେ ଫୁଲେଇ ଦେସି। ଚାଷୀ ହଉ କି ରୋଜଗାରିଆ, ନିଜର୍ କାମ୍ କରି ପୁସି ନେବାର୍ ଦମ୍ ଥିସି କେତନିଟେ। ଛୋଟ୍ ପିଲା ନାଇଁ ଭାବ ଚାଷୀ ପିଲା ମାନକେ। ଇହାଦେର୍ ଦୁନିଆ ଟେକ୍ନିକାଲ୍ ଦୁନିଆ, କାମ୍ ନାଇଁ କରି ବି ପଏସା କମେଇ ହେସି। ପିଲା ଟ୍ୟାଲେଣ୍ଟ ଥିବା ଦରକାର୍, ଟ୍ୟାଲେଣ୍ଟରୁ ବି ପଏସା ମିଲସି। ପିଲାର୍ ଘର୍ ଦୁଆର୍‌କେ ଦେଖିକରି ଟୁକେଲ୍ ଘରେ କେତେ ବାହାନା କରସନ୍। ଏବେ ସରକାର୍ ଦେଉଛେ ଇନ୍ଦିରା ଆବାସ୍, ଘରକେ ଦେଖି ଦେଉଛନ୍ ଟୁକେଲ୍, ପଛେ ଭାଲ୍ ନି କରସନ୍।